ଆମନାର ହସ୍ପିଟାଲ ଦେଖାବି ଆପଣମାନକେ, ଚାଲୁନ୍। ଆଉ ଯେ ଯେ ନା ରୋଗୀ ଅଛନ୍, ବଢ଼ିଆ ଟ୍ରିଟମେଣ୍ଟ ହେସି, ଯାହାର ନ୍ୟୁ ବେବି ବି ହେସି, ଡେଲିଭରି, ଅପରେସନ୍ କଲେ ବି କମ୍ ଖର୍ଚ୍ଚାରେ ହେଇପାରସି, ଜାଗାତି ବଢ଼ିଆ ହେସି। ତ ଡକ୍ଟର ମାନେ ବି ବଢ଼ିଆ ଟ୍ରିଟମେଣ୍ଟ କରସନ୍। ତ ଆପଣମାନେ ଲାଗି ରହିଥିବେ ଲାଷ୍ଟ ତକ୍ ଭିଡ଼ିଓରେ। ଆସୁନ୍ ଦେଖମା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ସମସ୍ତେ ଭଲ୍ ଅଛୁ। ମୋର୍ ଚ୍ୟାନେଲ୍ ମା ବେଟା ଭ୍ଲଗ୍ସକେ ଆପଣମାନକେ ସ୍ୱାଗତ କରୁଛେଁ। ଏଟା ଦେଖୁନ୍, ମର୍ଣ୍ଣିଂର ଭ୍ୟୁ, ପୁରା କୁହୁଡ଼ି ଖାପି ହେଇଯାଇଥିଲା। ଆଉ ଏଟା ଫେର୍ ନା ମୁଇଁ ନି ଗାଧିଥିଲି ନ ସକାଲୁ, ଏଟା ବାସନ ବର୍ତନ ମଞ୍ଜା ଧୁଆ କରିଦେସି କହିଲି, ରାତି ମାଞ୍ଜି ଦେସି ଯେ କିନି ଥଣ୍ଡା ଘଉ ଟିକେ ଲାଗୁଥିଲା ବୋଲିକରି ନି ମାଞ୍ଜଲି, ଆଉ ଏଖେନ୍ ସକାଲେ ମାଞ୍ଜି ଦେସି କହିକିରି ଏଟା ଫେର୍ ଜଲ୍ଦି ଜଲ୍ଦି ମାଞ୍ଜି ଦେବି, ହେଲେ ଫେର୍ ଗଧା ବୁଡ଼ା କରବି, ଘରେ ପୂଜା ପାଠ, ସକାଲୁ ଜାନୁଛନ୍ ଲେଡ଼ିଜ୍ ମାନର୍ କେତେ କାମ୍। ତ ହେଥିଲାଗି ବୋଲିକରି ଇ ଲୋକକେ ବହୁତ୍ ଟିକେ ସକାଲୁ ପ୍ରେସର୍ ପଡ଼ିଯିସି, କାମ୍ ଟିକେ ବେଶୀ ପଡ଼ିଯିସି। ତ ଏଇଟା ବାସନ ମାଞ୍ଜି ଦେଲି, ଦେଖୁନ୍ 2 ମିନିଟ୍ରେ ହେଇଗଲା। ଦେଖୁନ୍ କା'ଯେ ସ୍ପିଡ୍ କରିଦେଇଛେ, 2 ମିନିଟ୍ ଥି ବାସନ ଧୁଇ ପକାବେ। ମୋର୍ ଭିଡ଼ିଓ ଦେଖିଲେ 2 ମିନିଟ୍ ଥି ବାସନ ଧୁଇ ପକାବେ ଆପଣମାନେ, ଯେତେ ବାସନ ଥିଲେ ବି କିନି। ପାଏନ୍ର ସୁବିଧା ଥିଲେ ଯେତେ ବାସନ ହେଲେ ବି ମାଞ୍ଜି ହେଇଯିସି, ମୁଇଁ ତ ପାରିଦେସି ହେନ୍ତା। ବେଶୀ ଏନ୍ତା ପାଏନ୍ର ସୁବିଧା ଥିଲେ। ଫେର୍ ଇଟା ଦେଖୁନ୍, କିଚେନ୍ ବି କେନ୍ତା ଅବସ୍ଥା ହେଇକିରି ପଡ଼ିଛେ, ଫେର୍ ଏଟାକେ ସଫା କରବି, ପୁରା କ୍ଲିନ୍ କରବାର୍ ଅଛେ ମତେ। ବାସନ ବର୍ତନ ଧୁଇକରି ରଖିଦେଲି ନ ସବୁ, ଏଇଟା ସବୁ କ୍ଲିନ୍ କରବି। ଆଉ ଏଇଟା ତାର୍ ପରେ ଗ୍ୟାସ୍ ଚୁହ୍ଲାକେ ପହିଲେ ପୁଛି ପୁଛା ଦେସି, ଆଉ କିଚେନ୍ କ୍ଲିନିଂ ମୋର୍ ଦେଖବେ କେନ୍ତା କରସି ମୁଇଁ କ୍ଲିନ୍ ଯେ। ଆଉ ଏଟା ନା ଚୁହ୍ଲା ଚୁହ୍ଲି ସଫା ନି କରିଥିଲେ ଭଲ୍ ନି ଲାଗେ କିନି, ବେଲେ ଏଟା ଫେର୍ ସାବୁନ୍ ଥି ଧୁଇ ଧୁଆ ଦେସି ଆଉ କପଡ଼ା ଥି ପୁଛି ଦେସି। ଆଉ ଆମର୍ ତ ଯେନ୍ତା ହେଲେ ବି ଲେଡ଼ିଜ୍ ମାନର୍ କିଚେନ୍ ଥି ଦିନ୍ ଯାଉଛେ, ତ ଆମେ ବି କିନି ଖାଲି ରାନ୍ଧିକିରି ଖାଇବାର୍ ଲାଗି ଟାଇମ୍ ନି, ମାନେ ଟାଇମ୍ ହେଇଯାଉଛେ, ଲେକିନ୍ ଆମକେ ଟାଇମ୍ ଖୁଦ୍କେ ନିଜକେ ବହରାବାର୍ ଅଛେ ଘରେ କିଛି କରବାର୍ ଲାଗି। ମାନେ ଗୁଟେ ହାଉସ୍ ୱାଇଫ୍ଟେ ନା ଚାହେଲେ କିଛି ବି କରିପାରସି। ତ ମୁଇଁ ଦେଖୁନ୍ ଏତେ ମେହନତ୍ ଘରେ, ଫିର୍ ବି କିନି ଦେଖୁନ୍ କାମଟା କରୁଛେଁ ଯେ ଘରର୍ କାମ୍ ତ ଯେନ୍ତା ହେଲେ ବି କରବେ, ତାର୍ ସାଙ୍ଗେ ସାଙ୍ଗେ ଭିଡ଼ିଓ ବି ହଉଛେ, ଭିଡ଼ିଓ କରିକିରି ଫିର୍ ଏଡ଼ିଟିଂ କରିକିରି ୟୁଟ୍ୟୁବ୍ରେ ଛାଡ଼ବାର୍କେ ବି ବହୁତ କଷ୍ଟ ଏ। ସୋଜ୍ ଭିଡ଼ିଓ କରିଦେଲେ ନି ହୁଏ। ଆଉ ଭିଡ଼ିଓ ଏଡ଼ିଟିଂ କରିକିରି ଛାଡ଼ବାର୍ଟା ଛାଡ଼ି ବି ଦେମା, ଲେକିନ୍ ଲୋକ୍ ବି ନି ଦେଖଲେ କିନି ସେଥି ବି କିଛି ଲାଭ ନି। ତ ଆମର୍ ଗୁଟେ ଏଇଟା ମେମୋରି ବାଗିର୍ ବି ରହିଯିସି, କାଁ କରବେ ଆଉ। ଏଇଟା ସବୁଦିନ ଲାଗି ଗୁଟେ ମେମୋରି ରହିଯିବା। ଯେତେବେଲେ ଆମେ ବୁଢ଼ା ବୁଢ଼ୀ ହେଇଯିମା ବେଲକେ ଦେଖମା, ଏ ମା, ଆମେ ଏନ୍ତା ଥିଲୁଁ, ଏନ୍ତା କରୁଥିଲୁଁ କହିକିରି ଜନା ପଡ଼ସି, ଛୁଆ ପିଲାମାନେ ବି ଦେଖିପାରବେ। ଆଉ ଲୋକ୍ ଯେନ୍ତା ବିହା କ୍ୟାସେଟ୍ ବନାସନ୍ କିନି, ଏଇଟା ଆମର୍ ହେନ୍ତା ୟୁଟ୍ୟୁବ୍ରେ ଗୁଟେ ଭିଡ଼ିଓ ଏନ୍ତା ଅପଲୋଡ଼ କରିଥିଲେ ନା ଜାନି ପାରସୁଁ କେନ୍ ବେଲେ କେନ୍ ତାରିଖ ଦିନେ କାଣା କରିଥିଲାଟା। ସବୁଦିନର ତ ଭିଡ଼ିଓ ଦିଆ ହଉଛେ, ତ ଆପଣମାନେ ଏନ୍ତା ଘରେ ବସିକରି ଟାଇମ୍ ବି ବହରେଇ କରି କିଛି ବି କରିପାରବେ, ସିଲେଇ ସିଲୁଆ ଏନ୍ତା କରିପାରବେ। ମୁଇଁ ତ ସିଲେଇ ମେସିନ୍ ରଖିଛେଁ, କେତେବେଲେ କେନ୍ତା ଟିକେ ଟିକେ ସିଲଉଥିସି, ଦରକାର ପଡ଼ଲେ। ସବୁ ଜିନିଷ୍ ତ ମୋର୍ ଟ୍ରାଇପଡ଼୍ଟା ଭାଙ୍ଗି ଯାଇଛେ ବୋଲିକିରି ମୁଇଁ ସିଲେଇର ଦେଇ ନି ପାରେନ। ଆଉ ଏଇଟା ଦେଖୁନ୍, ଫେର୍ ମୁଇଁ ବେଡ଼ରୁମ୍ ଫେର୍ ଏଇଟା ସଫାସଫି କରିଦେଲିନ, କପଡ଼ା ଲତା ଗଦେଇଥିଲି ଚଉତି କରି, ଏଇଟା ଫେର୍ ଏଇଟା ବହୁତ କିଛି ଏଇଟା ଦେଖୁନ୍ ଫେର୍ ସଫା କରବାର୍ ଅଛେ। ଆଉ ଏଇଟା ଯାଇଥିଲୁ, ଆମେ ଯାଉଥିଲୁ ଆମର୍ ବାବୁକେ ଦେଖବାର୍ ଲାଗି, ତାର୍ ସ୍କୁଲ୍ କ୍ୟାମ୍ପ ଥିଲା। ତ ଦେଖୁନ୍, ବୋଲେରୋ ଦୁଇଟା ଆଗ ପଛ୍ ହେଇକିରି ଯାଉଛେ। ଆଘର୍ ଥି ଗୋପାଲ ଦାସକେ ନଉଥିଲେ ଆଉ ପଛ୍ ଆଡ଼ର୍ ଥିକେ ପୋଲିସ ଫୋର୍ସ ସବୁ ଯାଉଥିଲେ। ଆଉ ଏଇଟା ଆମର୍ ବାବୁର ସ୍କୁଲ୍ ନେ କ୍ୟାମ୍ପ ଥିଲା କିନି, ଆମର୍ ଅରବିନ୍ଦ ସ୍କୁଲ ଝାରସୁଗୁଡ଼ାର, ତ ସେନୁ ବାହାରୁଥିଲେ ଛୁଆମାନେ, ତ ହେଟା ଭିଡ଼ିଓ କରୁଥିଲି, ତାକେ ଦେଖବାର୍ ଲାଗି ଯାଇଥିଲୁ ବେଲେ। ଆଉ ଏଇଟା ଫେର୍ ଶାଗ୍ ସବଜି ନେଇକିରି ଆଇଲୁ, ମୁଇଁ ବନଉଛେଁ। ଦେଖୁନ୍, ମିର୍ଚା, ଟମାଟର୍, ବାଇଗନ୍, ଏଇଟା ଧନିଆ ପତର୍, ତାର୍ ପରେ, ସରି, ଚିନି କହୁଥିଲି, ନୁନ୍ ଦେଇ ଦେଇଛେଁ, ଆଉ ଦେଶୀ ମୁଗ୍ ଦାଏଲ୍। ଏନ୍ତା ବନେଇ ଦେଖବେ ଆପଣମାନେ, ବହୁତ ଟେଷ୍ଟି ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଆଉ ମୁଇଁ ବନେଇଥିଲି ଏଇଟା ବହୁତ ଦିନ ପରେ। ଆଉ ଦେଶୀ ଏଇଟା କୁଲୁଥ୍ ଦାଏଲ୍ ବାଗିର୍ ପୁରା ଲାଗ୍ସି, ଦେଶୀ ମୁଗ୍ ଦାଏଲ୍ଟା ମସ୍ତ ଲାଗ୍ସି ପୁରା। ସେନୁ ଭାତ୍ ବି ବସେଇ ଦେଲିନ, ଇଆଡ଼େ କାଟି ଦେଇଛେଁ ଫୁଲକୁବି ଆଲୁ ଭଜା କରବି। ଆଉ ମୁଇଁ ତ ଯେନ୍ଟା ହେବା ମୋର୍ ଡେଲି ଭ୍ଲଗିଂ, ଡେଲି ରୁଟିନ୍ ଆପଣମାନକେ ସେୟାର କରୁଛେଁ। କେନ୍ତା ଲାଗୁଛେ ଯେ ନିଶ୍ଚୟ କମେଣ୍ଟ କରି କରି ବତଉଥିବେ। ଆଉ ମୋର୍ ଏଇଟା କାଣା କି, ହଁ, ଫୁଲକୁବି ଭଜା ଏଇଟା ଷ୍ଟାର୍ଟ କରିଦେଲିନ ବନାବା ଲାଗି ରନ୍ଧା ବଢ଼ା ମୋର୍। ତେଲ୍ ଗରମ୍ ହେଇଗଲା ବେଲେ ନା ଫୁଲକୁବି ଆଉ ଆଲୁକେ ଲଗେଇଦେଲିନ, ହଲ୍ଦି ନୁନ୍ ଲଗେଇଦେଲି। ଦେଖୁନ୍, ଆପଣମାନେ ବି ଏନ୍ତା ଭାଜବେ କିନି, ଲୋକ୍ କିନି ପାଏନ୍ ଦେଇ ଦେଇ ସିଝେଇ ସିଝେଇ କରି ରାନ୍ଧସନ୍, ଲେକିନ୍ ମୁଇଁ ଏନ୍ତା ରାନ୍ଧସି, ପୁରା ମସ୍ତ, ପୁରା ଗୁଟା ଗୁଟା ବି ଥିସି ଆଉ ସିଝି ବି ଯାଇଥିସି। ତାରପରେ ଇଆଡ଼େ ଶାଗ୍ ରନ୍ଧା ହେଇଗଲାନ, ପିଆଜ୍ ଆଉ ମିର୍ଚା ଦେଇକରି ଇଟା ରାନ୍ଧି ପକଉଛେଁ, ପିଆଜ୍, ମିର୍ଚା, ଲେସୁନ୍ ଆଉ ଇଟା ଲାଲ୍ ଭାଜି। ତ ଆମର୍ ବାବୁ ତ ନି ଥିଲା ବେଲେ ଆମେ 10 ଟଙ୍କାର ଶାଗ୍ ଆନଲେ ଆମର୍ ଦୁଇ ଲୋକର୍ ହେଇଯିସି, ଦୁଇ ଲୋକର୍। ମୋର୍ ହଜବେଣ୍ଡର ସେ ଲାଲ୍ ଭାଜି ବହୁତ୍ ପସନ୍ଦ କରସନ୍, ଆମର୍ ବାବୁ ବି ଲାଲ୍ ଭାଜି ଟିକେ ପସନ୍ଦ କରସି, ତ ହେଥିର୍ ଲାଗି ଆନିଥିଲୁ। ଆଉ ଏଇଟା ଫେର୍ ଦେଖୁନ୍ କୁବି, ମୁଇଁ ଖାପନି ଖାପି ଦେଇଥିଲି କିନି, ବେଲେ ରୁମ୍ ରୁମ୍ ଟିକେ ଟିକେ ହଉଥିଲା, ଗ୍ୟାସ୍ଟା ଟିକେ ସ୍ଲୋ ଆଞ୍ଚ କରିଦେଇଥିଲି, ବେଲେ ଟିକେ ଟିକେ କରି ସିଝୁଥିଲା। ଦେଖୁନ୍ ହାଲକା ସିଝି ଆସଲାନ। ଫେର୍ ଏଇଟା ଦେଇଦେବି ମସଲା। ମସଲାରେ ଏଇଟା ଦେଇଛେଁ ପିଆଜ୍, ଲେସୁନ୍, ଅଦା, ଜିରା, କଞ୍ଚା ମିର୍ଚା ବି ଦେଇଛେଁ, ଶୁଖା ମିର୍ଚା ବି ଦେଇଛେଁ। ଆଉ ଦେଖୁନ୍ ମସଲାଟା ଏନ୍ତା ପଛେ ଲଗାସି ମୁଇଁ। ଏଇଟା ନା ମୋର୍ ଦେରେନ୍ ଏନ୍ତା ବନଉଥିଲା ତ ତାନୁ ମୁଇଁ ଦେଖ୍ସି, ମନୁ ସାନ୍ ହେଇଛେ କାଣା ଯେନ୍ଟା ଯେନ୍ତା ସେ ବନାସି କିନି ଦେଖ୍ସି। ଆଉ ଚିକେନ୍ ମସଲା ଟିକେ ଏନ୍ତା ପକେଇଦେଲେ ନା ଆହୁରି ମାନେ ଚିକେନ୍ କଷା ବାଗିର୍ ଲାଗ୍ସି, ଶୁଖା ଚିକେନ୍ ଭଜା ଲେଖେ। ଆଉ ମୁଇଁ ହେନ୍ତା ହିଁ ବନାସି। ଆପଣମାନେ ବନେଇ ଦେଖବେ, ଖାପନିକେ ଖାପି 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 କରି, ମାନେ ସିଝେଇ ସିଝେଇ କରିକିନି ବନାବେ ହେଲେ ଫୁଲକୁବି ଆଉ ଆଲୁଟା ଗୁଟା ଗୁଟା ଥିବା ନ, ସିଝିଥିବା, ଲେକିନ୍ କିନି ଗୁଟା ଗୁଟା ଥିସି ନ। ଦେଖୁନ୍ ଗୁଟା ଗୁଟା ଅଛେ ନ। ଆଉ ଦେଖବାର୍ ଲାଗି ବି ସୁନ୍ଦର ଦିଶୁଥିସି ଗୁଟା ଗୁଟା। ଇଆଡ଼େ ଫେର୍ ଦେଖୁନ୍ ଦାଏଲ୍ ମୋର୍ ହେଇଗଲାନ। ଦାଏଲ୍ ପରଜି ଦେବି ଟିକେ ଏଖେନକା। ଲେସୁନ୍ ଆଉ ଏଇଟା ନା ଜିରା ସୁରଷୋ ଦେଇକରି, ତେଲଟା ଟିକେ ବେଶୀ ଗରମ ହେଇଯାଇଥିଲା ତ ଲେସୁନ୍ ଟିକେ ଦେଇଦେଲେ ନା ଫୁଟନା ଭଲ୍ ଲାଗ୍ସି। ଆଉ ଏଇଟା ଫେର୍ ଦେଖୁନ୍, ହେଇଗଲାନ ମୋର୍ ଦାଏଲ୍, ଦେଶୀ ମୁଗ୍ ଦାଏଲ୍। ଆଉ ବିନା ତୁନ୍ରେ ବି ଖାଇ ପାରବେ, ମାନେ ତୁନ୍ ତରକାରୀ ନି ହେଲେ ବି କିନି ଏନ୍ତା ଦାଏଲ୍ ଥିକେ ଖାଇ ପାରବେ। ଧନିଆ ପତର୍ ଉପରେ ଉପରେ ଟିକେ ପକେଇଦେଲି, ଆଗରୁ ବି ଟିକେ ଦେଇ ଦେଇଥିଲି। ତ ଦେଖୁନ୍ କେତେ ବଢ଼ିଆ ହେଇଯାଇଛେ। ଇଆଡ଼େ ଭାତ୍ ବି ରେଡ଼ି ହେଇଗଲାନ, ଆଉ ସିଆଡ଼େ ଦାଏଲ୍ ବି ହେଇଗଲାନ। ଏଇଟା ଦେଖୁନ୍ ତ, ଆଉ ଭାତ୍ ଉପରେ ରଖି ଦଉଛେଁ, କାଏଁଯେ କି ଦାଏଲ୍ଟା ଗରମ ରହେବା କହିକିରି। ଇଆଡ଼େ ଫେର୍ ପିଆଜ୍ ଶାଗ୍ ବହରେଛେଁ, 10 ଟଙ୍କା ବିଡ଼ା ଦେଇକିରି ଆନିଥିଲୁ। ଆଉ ଆଜକାଲ୍ ଯେନ୍ଟା ଘିନବ କିନି ବହୁତ୍ ରେଟ୍ ଅଛେ ରେ ବୁଆ। ଆଉ ଏଇଟା ଶାଗ୍ ଆନିଛୁଁ, ପିଆଜ୍ ଶାଗ୍ ରାନ୍ଧି ପକାସିଁ। ଲାଲ୍ ଭାଜି ବି ହେଇଥିଲା, ପିଆଜ୍ ଶାଗ୍ ବି ହେଇଥିଲା। ଆଉ ତାର୍ ପରେ କାଣା ବନେଇଥିଲି, ମୁଗ୍ ଦାଏଲ୍ ରାନ୍ଧିଥିଲି, ହଁ, ଆଉ ଫୁଲକୁବି ଭଜା। ତ କେଭେ ଖିରି ପୁରୀ ତ କେଭେ ସୁଖା ମୁରହି ଏ ଟ୍ରେନ ସେ ପ୍ରଶାନ୍ତ ସମ୍ବଲପୁରୀ ବ୍ଲଗ୍ ଥି ଯେନ୍ କହେସନ୍ ତନୁ ଦିଦି, କେଭେ ଖିରି ପୁରୀ ତ କେଭେ ସୁଖା ମୁରହି। ଥରେ ମୁଇଁ ଦେଖିଥିଲି ଯେ ଖୁସି ଲାଗଲା ତାଙ୍କର୍ ହେ ଡାଇଲଗ୍ଟା। ହେନ୍ତା ଏ ତ କେଭେ କେଭେ ଦେଖସନ୍ ଆମଚୁର୍ ଆଉ ପଖାଲ୍ ଥି ବି ଖାଇଦେସିଁ, ଆଉ କେଭେ କେଭେ ଦୁଇଟା ତିନିଟା ତୁନ୍ ବି ଥିସି। ତ ଇଆଡ଼େ ପିଆଜ୍ ଶାଗ୍ ବି କାଟି ପକାଲିନ। ଆଉ ଇଟା ନା ଟିକେ ଯାକର୍ ସିଝେଇ ଦେବି କୁକର୍ ଥିକେ। ଆଉ ମୋର୍ ଶାଶ୍ କହନ୍ ହେନ୍ତା କିନି ତାଙ୍କର୍ କିଏ କିଏ ରାନ୍ଧନ୍ ଯେ ପରେ, ସିଝେନି, କେର୍ କେର୍ କରୁଥିସି କହେସନ୍, ଆଉ କୁକର୍ ଥି ରାନ୍ଧନ୍ ମୋର୍ ଶାଶ୍ ବେଲେ ମୁଇଁ ବି ହେନ୍ତା କୁକର୍ ଥିକେ ରାନ୍ଧସିଁ ଦେଖିକରି, ତାଙ୍କର୍ଟା ଦେଖିଥିଲି। ଆଉ ଏଇଟା ଫେର୍ ଦେଖୁନ୍ ଲାଲ୍ ଭାଜି ବି ହେଇଗଲାନ। ଆଉ ଟମାଟର୍ ନି ଦେଇନ, ଟମାଟର୍ ବଡ଼ି ଦେଲେ ବି ଆହୁରି ଟେଷ୍ଟ ଲାଗ୍ସି। ଇଆଡ଼େ ଦେଖୁନ୍ ଶାଗ୍, ପିଆଜ୍ ଶାଗ୍ଟା ବି ଧୁଇ ଦେଇଛେଁ। ଆଉ ଧୁଇ ଧୁଆ କରି ଏଇଟା କୁକର୍ ଥି ସିଝେଇ ଦଉଛେଁ। ଆଉ ସେଥିକେ ଫେର୍ ବାଇଗନ୍ ଗୁଟେ ଦେଇଦେବି, ବଡ଼ି ଦରକାର୍, ଲେକିନ୍ ବଡ଼ି ତ ଆରେ ବାଦଲ୍ ପାଗ୍ କରୁଛେ ଯେ ବଡ଼ି ପକେଇନି। ଆଉ ଏଇଟା ଦେଖୁନ୍ ବାଇଗନ୍, ଆଉ ବାଇଗନ୍ କେ କାଟିକିରି ପିସ୍ ପିସ୍ ଦେଇ ଦେଇଛେଁ, ଟମାଟର୍ ଦେଇ ଦେଇଛେଁ, ଆଉ ସେଥି ନୁନ୍ ଟିକେ ଦେଇକିରି ସିଝେଇ ଦେବି ଏଇଟାକେ। ତାର୍ ପରେ ନା ପିଆଜ୍, ସରି, ପିଆଜ୍ ତ ନି, ଲେସୁନ୍ ଦେଇକରି, ସୁରଷୋ ଫୁଟନ୍ ଦେଇକରି ବନାଲେ ମସ୍ତ ଲାଗ୍ସି। ଏଥିରେ ବଡ଼ି ଟିକେ ପକାବାର୍ ଜରୁରୀ ଏ, ମାନେ ଆହୁରି ଟେଷ୍ଟ ପାଇବାର୍ ଲାଗି ବଡ଼ି ଦରକାର୍। ଆଉ ଏଇଟା ଫେର୍ ଦେଖୁନ୍ ଫୁଲକୁବି ବି ହେଇ ଆସ୍ଲାନ, ଗୁଟା ଗୁଟା ଦିଶୁଛେ ଦେଖୁନ୍। ଆଉ ଭାଜି ବି ହେଇଯାଇଛେ, ପଛେ ମସଲା ଦେଲି ଯେ ମସଲା ଥି କଷି ହେଇଯାଇଛେ। ତ ଟେଷ୍ଟ ବି ଲାଗ୍ସି ହେନ୍ତା ଶୁଖା ଶୁଖା। ଆଜକାଲ୍ ଫୁଲକୁବି ତରକାରୀ କେତେ ଆଉ ଖାଏବ? ଆଜକାଲ୍ ଫୁଲକୁବି କେତେ ମିଲୁଛେ ଦେଖୁନ୍। ଏଇଟା ଦେଖୁନ୍ ଗୁଟା ଗୁଟା ହେଇଯାଇଛେ। ତାର୍ ପରେ ଏଇଟା ଫେର୍ ମୁଇଁ କପଡ଼ା ଧୁଆ ଧୁଇ କରିଦେଲିନ। ବତରେଇ ଦେଇଥିଲି କପଡ଼ାଟା ରାନ୍ଧବାର୍ ଆଗରୁ। ତାର୍ ପରେ ମୁଇଁ ଫେର୍ କପଡ଼ା ଧୁଇଦେଲି, ତାର୍ ପରେ ଇଆଡ଼େ ଫେର୍ ଘାଣ୍ଟି ଦେସିଁ, ପୁଡ଼ିଯିବା କହିକିରି ପଲେଇ ଆଇଲି ଫେର୍। ଆଉ ଇଟା ନା ଏଖେନ୍ ଦେଖୁନ୍ ଆସିଗଲାନ ଡିସେମ୍ବର, ଜଲ୍ଦି ପଲେଇ ଆସ୍ବା ଜାନୁଆରୀ ମାସ୍ ବି। ଆଉ ଆଏଜ୍ ହେଲାନ କେତେ ତାରିଖ କି? 22 ତାରିଖ ହେଇଗଲାନ। ଫେର୍ ଦେଖୁନ୍ ଏଇଟା ମୁଇଁ ମସଲା ପିସେଇକିରି ଏନ୍ତା ରଖିଦେଇଥିସି ଫ୍ରିଜ୍ ଥିକେ, ଯେତେବେଲେ ଦରକାର୍ କିନି ବୋହରେ ବୋହରେ କରି ରାନ୍ଧସି। ଏଇଟା ଦେଖୁନ୍ ସନ୍ତରା ଆନିଥିଲି, ଏଇଟା ମିର୍ଚା ପାଗ୍ କରବି କହି କରି ଯେ ମିଠା ମିଠା ଲାଗୁଛେ ସେ ମିର୍ଚାଟା ଯେ ଖଟା ନି ଲାଗେ, ହେଥିଲାଗି ନି ବନାଲି। ଏଇଟା ଯାତ୍ରାର ମିଠା ଅଛେ ନ, ଆଉ ତାର୍ ପରେ ଟିକେ ଶାଗ୍ ସବଜି ଅଛେ, ଫୁଲକୁବି ଅଛେ, ବେଶୀ ନି ଆନିନ ଶାଗ୍ ସବଜି। ଆଉ ଏଇଟା ଫେର୍ କପଡ଼ା ମୁଇଁ ଶୁଖେଇଦେଲି, ସିଆଡ଼େ ଘାଣ୍ଟି କରି ଆଇଲି। ଆଉ ଆମର୍ ମହାରାଜ ପଲେଇ ଆସିଥିଲେ ନ ଖାଇବାର୍ ଲାଗି। ଆଉ ମୁଇଁ କପଡ଼ା ଶୁଖଉଥିଲି ଏଇଟା। ଆଉ ମୁଇଁ ନା ଭିଡିଓଟା, ସେ ମୋର୍ ମା ଘରର୍ ଭିଡିଓଟା 2 ଦିନ 3 ଦିନ ଲଗାତାର ଦେଲି ବେଲେ ଇନେ ଯେନ୍ ଯେନ୍ ଭିଡିଓ କରୁଥିଲି ତ ରହିଥିଲା ପେଣ୍ଡିଂ ହେଇକିରି, ତ 2 ଦିନର୍ ମିଶିକିରି ଇଟା ରହିଯାଇଛେ। ଆଉ ଆମର୍ ମିଷ୍ଟର ପଲେଇ ଆଇଲେନ, ଟାଇମ୍ ହେଲାନ ଦେଖ, 2 ବଜବା 15 ମିନିଟ୍। ମହାରାଜ, ଆଜ୍ କାଁ କାଣା ଖୁସ୍ ଖବର କିଛି ଅଛେ କି? ଖୁସ୍ ଖବର ତ କିଛି ନାଇଁ ନ। ହଁ। ଖୁସ୍ ଖବର ହେବା କିଛି ଦିନ ପରେ ଆଉ। ନୂଆ ବରଷଟେ ଆଉଛେ, ମଜା କରମା। ହଇ, ହଇ। 31 ଡିସେମ୍ବର। କାଏଲ ନି ହଏ, ତୁମର ତ ବେଶୀ ଖୁସ୍ ଖବରି ହେ। କାଏଲ କା? Gate together, gate together. Gate together କରିବା। ହଁ। ଆଉ ଯିବା। ଆଉ ଆମର୍ ଲାଗି ଆନି ଦେଇଛନ୍ ଅଟା, ଘରେ ରୁଟି ବନେଇ ବନେଇ ଖାଉଥିବ, ଆଉ ଫୁଲକୋବି ଆନି ଦେଇଛନ୍, ଆଉ ଫୁଲକୋବି ଭଜା ଖାଉଥିବ ବୋଲିକିରି। ଆଉ ଅଣ୍ଡା ଦିଟା ଆନି ଦେବା କାଲିକା। ହଁ। ଦେଇକି। ଆମର ପିଲା ବି ଆସିବ, କେତେବେଲେ ଆସିଲେ। ଆଉ ଇଟା ଥିଲା ଫେର୍ କାଲିର୍ ଭିଡିଓ ଆଉ ପରଦିନର୍ ଭିଡିଓ ମିଶିକରି ଅଛେ। ତ ଲେକିନ୍ ଗୁଟେ ଦିନର୍ କରବାର୍ ଲାଗି ଚେଷ୍ଟା କରସିଁ, ଲେକିନ୍ ଆମର୍ ତ କପଡ଼ା ଲତା ଯେନ୍ତା ହେଲେ ବି ଚେଞ୍ଜ ହେଇଥିସି ଦେଖବେ, ଆଉ ସେନୁ ଲୋକ୍ ଜାନିପାରବେ। ଇଟା ଦେଖୁନ୍, ଫେର୍ ଲେସୁନ୍ ଆଉ ମିର୍ଚା ମୁଇଁ ଦେଇଦେଲିନ, ଇଆଡ଼େ ଶାଗ୍ ସିଝି ଯାଇଛେ, କୁକର୍ ଥି ସିଝେଇ ଦେଇଛେ। ଏନ୍ତା ମାନେ ଗୁଟେ ସିଟି ମାରଲେ ହେଇଯିସି, ମାନେ ବେଶୀ ହେଲେ ଗିଲା ହେଇଯିବା, ଭଲ୍ ବି ନି ଲାଗେ। ଇଟା ଦେଖୁନ୍, ଆଉ ଭିଟାମିନ୍ ବି ବଢ଼ିଆ ମିଲସି ସେଥି। ତ ଆଜିର୍ ଖାନା କାଁ କାଣା ଥିଲା ଯେ ଦେଖୁନ୍। ଆଉ ମୁଇଁ ନା ଇ ଜିନିଷଟା ବହୁତ ଦିନୁ ଭାବୁଥିଲି ଏନ୍ତା ଭିଡିଓ ଦେବି କହିକିରି, ଖାନା ବାଢ଼ବାର୍, ମାନେ ଖାନା ଥାଲି। ଇଟା ଦେଖୁନ୍, ଭାତ୍ ଗରମା ଗରମ, ତାର୍ ପରେ ଅଛେ ଇଟା ଦେଶୀ ମୁଗ୍ ଦାଏଲ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ବିନା ତରକାରୀରେ ବି ଖାଇଦେବେ। ଆଉ ମୋର୍ ଚ୍ୟାନେଲ୍କେ ଯେ ଯେ ସବସ୍କ୍ରାଇବ୍ କରିଛନ୍, ତାଙ୍କୁ ବହୁତ ବହୁତ ଧନ୍ୟବାଦ। ଯେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ପ୍ରେସ୍ କରିଦେଇଥିବେ, ଅର୍ ନୋଟିଫିକେସନ୍ ପଲେଇ ଯିବା। ପ୍ୟାରେ ଗୁଟେ ଗୁଟେ କମେଣ୍ଟ କରୁଥିବେ, କଞ୍ଜୁସି ନି କରବେ। ଆଉ ଇଆଡ଼େ ଦେଖୁନ୍, ଫୁଲକୁବି ଭଜା ବାଢ଼ି ଦେଲିନ, ଲାଲ୍ ଭାଜି। ଆଉ ଲାଲ୍ ଭାଜି ଖାଇଲେ ସୁନ୍ଦରୀ କନ୍ୟା ମିଲସି। ଯେ ଯେ ଯଦି ପିଲା ଲୋକ୍ ଅଛନ୍, ଦେଖୁଛନ୍ ଭାଇମାନେ ମୋର୍ ଭିଡିଓ ହେଲେ ଜାନବେ, ଆଉ ଲାଲ୍ ଭାଜି ଖାଇବେ ହେଁ। ଆଉ ଏଇଟା ଦେଖୁନ୍, ହେଇଗଲାନ, ଖାଇ ବସିଛନ୍। ତ ଏଇଟା ଫେର୍ ମିଶେଇକିରି ଦେଇଛେଁ ଆପଣମାନକେ ଭିଡିଓ। ଏଇଟା ଦେଖୁନ୍, ତହସିଲଦାର ଆଜ୍ଞା ଘର୍, ସୁନ୍ଦରଗଡ଼ର ତହସିଲଦାର ଆଜ୍ଞା ଯିଏ ଅଛନ୍ ନା, ତହସିଲଦାର ସାବ୍, ତାଙ୍କର୍ ଘର୍ ଥିଲା। ଗ୍ୟାସ୍ ଟାଙ୍କି ନେଇ ଦେଇଥିଲୁ ମୋର୍ ହଜବେଣ୍ଡ ଆଉ ମୁଇଁ। ତ ଆସ୍ଲୁ ବାଟେ, ତ ସେ ଝାରସୁଗୁଡ଼ାର ନୂଆ ବସ୍ ଷ୍ଟାଣ୍ଡ ଆଉ ହସ୍ପିଟାଲ ପାଖାପାଖି ହେ ରାସ୍ତାରେ ଅଛି ତାଙ୍କର୍ ଘର୍। ତ ହିଆଡ଼େ ଯିସୁଁ। ଆଉ ଏଇଟା ଦେଖୁନ୍, ସେ ହସ୍ପିଟାଲଟା। ମୁଇଁ ଯେବେ ଯିସି କିନି ସୋର୍ କରି ପକାସି। ଇ ଦୁକାନୁ ମୁଇଁ ଚଷମା ନେଇଥିଲି ମୋରଟା, ଦେଖୁନ୍, ଡକ୍ଟର ଦେଖେଇକିରି। ଏଇଟା ବ୍ଲାକ୍ ଡାଇମଣ୍ଡ କହେସନ୍ ଯେ, ଦେଖୁନ୍, ଏଇଟା ବ୍ଲାକ୍ ଡାଇମଣ୍ଡ କଲେଜ ଅଛେ। ଏଇଟା ସେନୁ ଗଭର୍ନମେଣ୍ଟ ହସ୍ପିଟାଲ ଝାରସୁଗୁଡ଼ାର ନୂଆ ବସ୍ ଷ୍ଟାଣ୍ଡ ପାଖେ ଅଛେ। ଆଉ ଇ ହସ୍ପିଟାଲ ନା ମୁଇଁ ଥରେ ଯାଇଥିଲି ଯେ ବଢ଼ିଆ ମାନେ ଟ୍ରିଟମେଣ୍ଟ ବି କରସନ୍। ମୋର୍ ଆଖିର, ମୁଡ୍ ଦରଦର ଦେଖେଇଥିଲି, ତ ଚଷମା ଲାଗଲା ଯେ ସେନେ ଦେଖାଲି। ଏଇଟା ଦେଖୁନ୍, ଆଉ ରୋଗୀମାନଙ୍କର ବି ବଢ଼ିଆ ଟ୍ରିଟମେଣ୍ଟ ହେସି କହେସନ୍। ଆଉ ତାର୍ ପରେ ନା ସେ ଜଣେ କହିଥିଲେ, ତାଙ୍କର୍ ନିନି ଛୁଆ ଗୁଟେ ହେଲା ଯେ ଅପରେସନ୍ ଲାଗି ବହୁତ କମ୍ ଖର୍ଚ୍ଚାରେ ହେଇପାରିଲା ଗଭର୍ନମେଣ୍ଟ ହସ୍ପିଟାଲ ଥି ବୋଲିକିରି। ତ ପ୍ରଶାନ୍ତ ତନୁ ସମ୍ବଲପୁରୀ ବ୍ଲଗ୍‌ର ଯେନ୍ ତନୁ ଦିଦି କହେସନ୍, ହସ୍ପିଟାଲ ଯିବାର୍ ଲାଗି ବାହାରି ଗଲିନ, ନ୍ୟୁ ବେବି ଆସ୍ବାର୍ ଲାଗି, ଏନ୍ତା କାଁ କାଁ ଭିଡିଓ ଗୁରା ଦେସନ୍ କିନି ହସ୍ପିଟାଲର ବେଲେ ମୁଇଁ ସୋର୍ କରସି ଇ ହସ୍ପିଟାଲକେ ଦେଖିକରି। ତାଙ୍କର୍ ବି ନ୍ୟୁ ବେବି ଆସିଗଲାନ, ଏଖେନ୍ ତାଙ୍କର୍ ବି ସାମାନ ଘିନା ବିକା ଚାଲିଛେ ନ୍ୟୁ ବେବି ଲାଗି। ତ ଆଜିର୍ ଭିଡିଓ ଏତ୍କିରେ ଏଣ୍ଡ କରୁଛେଁ। ଟାଟା।